ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛ ସମସ୍ତେ? ଆର୍ ମୁଇଁ ତ ଭଲସେ ଅଛେ, ଆଶା କରୁଛେଁ କି ଆପଣମାନେ ବହୁତ ଭଲସେ ଥିବେ। ଆର୍ ଆଜିକା କିନି ଆମର୍ ତାର୍ ମାନେ ତୁଳସୀ ଚଉରା ବନଉଛନ୍। ଆର୍ କାଣା କିନ ଆଗରଟା ଟିକେ ପୁରୁଣା ହେଇଯାଇଥିଲା ନ, ଆର୍ ସେଟା ଟିକେ ଧସକି ଯାଇଥିଲା, ସେ ତାର୍ ମାନେ ଟିକେ ହିଟି ଯାଇଥିଲା ନ, ସେ ତାର୍ ହାତ ମୂର୍ତ୍ତି ଯେନ୍ ବସା ହେଇଛେ, ହାତ ଭାଙ୍ଗି ଯାଇଥିଲା ନ। ବେଲେ ଆର୍ ସେ ସାଇଡ୍‌କେ ଟିକେ ନାଲି ବି ଅଛେ ବେଲେ କିନି, ହେଥିର୍ ଲାଗି ଇଆଡ଼କେ ଟିକେ ତାର୍ ମାନେ ଖସରା ହେଇଛେ। ଆରୁ ଚାଲୁନ୍ ଦେଖମା। ଆରୁ ଆମେ ଆଜି ତ ତାର୍ ମାନେ ମିସ୍ତ୍ରୀ ମାନେ ଲାଗିଛନ୍, ତୁଳସୀ ଚଉରା ବନଉଛନ୍। ଆର୍ ଚାଲୁନ୍ ଦେଖମା। ଇଟା ତାର୍ ମାନେ ବନା ହଉଛେ ତୁଳସୀ ଚଉରା। ଆର୍ ଇଟା ମାନେ ଭାଙ୍ଗି ଗଲାନ କିନି, ହାତ ତାର୍ ମାନେ ଧସକି ଗଲାନ ଇଟା। ବେଲେ ତ ତୁଳସୀ ଚଉରା ତାର୍ ମାନେ ଖସରାବାର ଇଚ୍ଛା ନାଇଁ ଥାଇ, ବାକି କାଁ ଭାଙ୍ଗି ଭୁଙ୍ଗା ଗଲାନ ବେଲକି ଇଆଡ଼କେ ଇଟା ଖସରା ହଉଛେ। ଆର୍ ଇଆଡ଼ୁ ଇଟା ନାଲି ବି ଅଛେ ବେଲେ କିନି, ଇଆଡ଼କେ ହେଲେ ଠିକ୍ ହେବା। ଆର୍ ଘରର୍ ବାଟେ ବି ପୁରା ବଢ଼ିଆ, ଦୁଇ ଆଡ଼ୁ ବି ଠିକ୍ ହେବା, ଇପଟୁ ସେପଟୁ ପୁରା ବଢ଼ିଆ ହେବା ବୋଲି ଭାବୁଛୁଁ। ଆର୍ ଏଠାନେ ଇଟା ବନେଇଛୁଁ ଆମେ। ଆର୍ ଦେଖୁଁ ଆଗକେ ଫେର୍ କେନ୍ତା ହଉଛେ, ଦେଖମା ଚାଲୁନ୍। ତୁଳସୀ ଚଉରାଟା ତ ପୁରା ରେଡ଼ି ହେଇଗଲା। ଏଥର ଏଥିରେ ତାର୍ ମାନେ ଜଗେଇଦେମା ତୁଳସୀ ଗଛ। ଆର୍ ଏଇ ତୁଳସୀ ଗଛଟା ତାର୍ ମାନେ ସିଆଡ଼େ ନେଇକି ରଖା ହେବା, ସେ ଆର ପଟେ। କାଣା କେନ ଏନ୍ତି ବି ଭଲ୍ ହେଇଯିବା, ସିଆଡ଼େ କାଇଁ ଠିକିଦେମା ବୋଲିକି ସିଆଡ଼େ ରଖି ଦେଇଥିଲେ ହେବା। ଆର୍ ଏନେ ଅଲଗା ତୁଳସୀ ଗଛ ଜଗାମା। ହେ ବତିକେ ହେନକେ ରଖଲେ ବି ହେବା ନାନୀ। ହଁ। ଆଜିର ବାର୍ତ୍ତାର, ଏଇଟା ଆଜିର ଆକାଶ, ଏ ଆକାଶ, ଆକାଶ। ଆକାଶ ଏ ଗାଁ କଲି ଆଡ଼କେ ଯାଇଛନ୍। ହଁ, ଆରେ, ଫୋନ୍ କରିଛ? ବନ। ଇଟା ଆମର୍ ତୁଳସୀ ଚଉରାଟା ରେଡ଼ି ହେଇଗଲା। ଆର୍ ଯେ ତୁଳସୀ ଗଛ୍ ବି ଜଗେଇ ସାରିଲେନ। ଆର୍ ଇଟା ଆଜି ନାନୀ ଇଟା ପୂଜା କଲେ। ଆର୍ ଦେଖୁନ୍ କେତେ ବଢ଼ିଆ ହେଇଛେ। ଆର୍ ଇଟା ପୂଜା ତ ଆଜିର୍ ମୋର୍ ଇ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ ବତାବେ, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ବାଏ।